ହାଏ, ଜୁହାର, ଜୟ ମା ସମଲେଇ। ଚାଲୁନ୍ ଦେଖମା ଆମର୍ ବାବୁ କେନ୍ତା କାଞ୍ଚି ଗୁଡ଼ି ଖେଲୁଛେ। ସୋର୍ ଲାଗିଯାଉଛେ ଆମର୍ ଛୁଆ ବେଲର୍ କଥା। ଆମେ ବି ହେନ୍ତା ଖେଲୁଁ। ବେଲ୍, ମାଟି, ଧୁଇଲ୍, ସବୁ କିଛି ଧରି କରି ଆମେ କାଞ୍ଚି କୁଡ଼ା ଖେଲି କରି ମଜା ମସ୍ତି କରୁଁ। ସେତେବେଲେ ଆମେ ଗୁହୁଡ଼ା ଗୁହୁଡ଼ା ରହୁଁ, ଆଜି ଏକଲା ଖେଲୁଛେ ଆମର୍ ବାବୁ। ଦେଖମା ଚାଲ। ଇ ଦାଏଲ୍ ଆରୁ କାଁ କାଣା ଆନିଛୁ? ଇ ଦାଏଲ୍, କୁଲୁଦ୍, ମସଲା ମସଲି ସବୁ ବହି ଆନିଛୁ। ହାଁ? ଟିକେ ଟିକେ ଆନିଛୁ ଇଟା, ଇଟା ସବୁ ମସଲା ଗୁଣ୍ଡକେ ଆନିଛୁ ଆଉ, ହେଁ? ଦେଖୁନ୍, କେତେ ସୁନ୍ଦର ଦିଶୁଛେ କାଞ୍ଚି କୁଡ଼ା। ଆମେ ଛୁଆ ବେଲେ ଏନ୍ତା ଖେଲୁଁ। ଚଉଲ୍, ଦାଏଲ୍, ଦେଖ କେତେ ଜିନିଷ୍ ଅଛେ ଇଟା। ଆମେ ଏନ୍ତା ଖେଲୁଁ ଛୁଆ ବେଲେ। ଇନ ସବୁ କିଛି ଅଛେ ଦେଖ। ଦାଏଲ୍ ଅଛେ। ଛୁଆ ବେଲେ ଆମେ ଖେଲୁଁ ଇଟା। ଖରା କରୁଛେ, ଇନ ଖେଲୁଛେ। ଇନ ଖରା କରୁଛେ। ଖରା କରୁଛେ। କାଇଁ ଘରେ ଖେଲବ? ଛୁଆ ଟିକେ ହେବେ। କେତେ ବିକୁଛୁ ବେଟା ଚଉଲ୍ କେଜି? ଏ ବା, ଚଉଲ୍ କେଜି କେତେ? 400। 400 ବିକୁଛୁ? ହେନ୍ତା କେଁ? ଆଉ ଦାଏଲ୍? ଦାଏଲ୍ 300। ଦାଏଲ୍ 300? ଆରୁ ପଏସା କେନ୍ତାଟା ଦେମି ଯେ ଦେବୁ? ପତର୍। ପତର୍ ଦେମି? ପତର୍ ଦେଲେ ଦେବୁ? ହଁ। ଠିକ୍ ଅଛେ। ପତର୍ ଆନୁଛେଁ। ଆର୍ ପତର୍ ଆନଲେ ପତର୍ଟା ପଏସା ଆମର୍ ନା? ବୋଇଲେ 3 କେଜି କି କେଜିକେ 400 ଚଉଲ୍। ଆଉ ଦାଏଲ୍ 300। ମୋର୍ ପୁଅ ବିକୁଛେ ଦାଏଲ୍କେ, ଚଉଲ୍ ବିକୁଛେ କେଜି 400 ଆର୍ ଦାଏଲ୍ ବିକୁଛେ କେଜି 300। ଯେ ଘିନି ଆସବ, ଘିନିକେ ଆସବ, ବହୁତ ଶସ୍ତାରେ ବିକୁଛେ ସେ। ପାନିପୁରୀ ହେ। ଏତ୍କି ଶସ୍ତା କେହି ନେଇ ଦିଅନ୍। ଚାଟ୍ ବନା ଦେ। କେହି ନେଇ ଦିଅନ୍ ଏତ୍କି ଶସ୍ତା। ମୋର୍ ପୁଅ ଯେନ୍ତା ଶସ୍ତା ଦଉଛେ, ଦେଖୁନ୍। 600। ଆଗା ଯା ଗୋଟେ। ମତେ ଦେବ ଚଉଲ୍ 4 କେଜି, 500 ଟଙ୍କା ଆସେ ଇଟା। 100 ଟଙ୍କା। ଇଟା ହଉଛେ ଆମର୍ 500 ଟଙ୍କା। 100 ଟଙ୍କା, 500 ଟଙ୍କା। 100 ଟଙ୍କା। ଇଥି କେତେ ଚଉଲ୍ ଆସ୍ବା? ଏଥି ଗୁଟେ। ଗୁଟେ ଆସ୍ବା, ହଁ, ଠିକ୍ ଅଛେ। ଇଟା ଦି। ଭଲ୍ ଲାଗଲେ କମେଣ୍ଟ କରବ, ସେୟାର କରବ, ଲାଇକ୍ କରବ।